ଏ ମା, ମୁଇଁ ମୋବାଇଲ କେ ବୋଲୁଥିଲି। କିଏ ସେ? ମା, ମୋ ନନୀ ଆଗୋ। ତମର ନିନି? ହଏ। ବୁଆ, ତମର ନିନିକେ ପରେ ଛୁଆ ହେଇଥିଲା? ଛୁଆ ହେଇଥିଲା? ହଏ। ମା, ମୋ ନନୀ ସବୁଦିନ ଛୁଆ ହେଇଥିସି ନା। ବୁଆ, କାଣା ଖାଉଛେ ଗୋ, ଏନ୍ତା ବଢୁଛେ ଯେ? ଭିଟାମିନ୍। ବିଟାଙ୍ଗି? ଛି ରେ, ଭିଟାମିନ୍। ଓହୋ, ଭିଟାମିନ୍। ହଏ। ମୁଇଁ ଯେ ବିଟାଙ୍ଗି ଖାଉଛେ କାଁ ରେ, ଏଇଟା ଟଟି ବସି ଯାଉଛେ ଯେ, ବୁଲଛେ ମୁଇଁ। ନାଇଁ ଗୋ, ଭିଟାମିନ୍ ଖାଉଛନ୍। ଜେନାଲ ବହୁ। ହଁ। ଏ, କାହିଁ ଯାଇଥିଲ? କାହିଁ ଯାଇଥିଲି? ହଏ। ଘରେ ଥିଲି। ସତେ କା? ହଏ। ସତେ କା? ଆମର ଘରକେ କିଏ ଆଇଛେ? କିଏ ଆଇଛେ? ହଏ। ନାଇଁ ତ। କିଏ ଗୁଟା ଆଇଲା ଲେଖା ଲାଗୁଛେ। କିଏ ନାଇଁ, କିଏ ଆବାରେ? ମୁଆଁ ପର ରାଣୀ ବାଣୀ। ମା, କିଏ ଗୁଟେ ଆଇଲା ବାଗି ଲାଗୁଛେ ବୋଲଛ? ମା, ସେ ଗୋପପୁରର ଆମର ଦୂତୀ ମକର ନାଇଁ କାଁ ଲୋ? ସେମାନେ ଆସିଥିଲେ ଯେ ତାକର ସାଙ୍ଗେ ଦୁଃଖର ସୁଖର ପାଞ୍ଚ ପଦ କଥା ହେଇ ଦଉଥିଲି। ହଏ। ଜେନା ହୋ ମକର। ଚାରେ ଫୁଲଚୁହି। ଏ ମକର ହୋ। ବଡ଼ା ଦିନ ଆଇଛ ଭାଇ, ଉଲକିଟା ହଉଛି। ଆଜ୍ ଖାଇବାର୍ ଲାଗି ଦେଲ କି ନି ରେ ମୋର୍ କମିଟି ବାଲେ? ଖାଇଛେ ଅରୁଆ ଭାତ। ଅରୁଆ ଖାଇଛେ ଯେ ତ ଏନ୍ତା ହେଲା ଗା, ସୁଆ ତୁଇ ନି ଖାବେ ରେ ମାନସୁ। ଏ ଭଲା ତ, ତଲେ ତ, ନୂଆ ବନ୍ଧର ଖୋଇ। ଆରେ ବାବୁ ହେବା କି ନନୀ ହେବା ଯେ মোক ସୁନ ଜୁହାର କରବେ ପାଇ ଉଠ। ନିଜେ ନି। ଏ ତମର ରାମକର ବି ଇଛନ୍, ଦେହିଲି ପାଇଛନ୍। ମୋର୍ ଝିଅ ତ ଆନି କରି ଆଇଛନ୍ ଜିନସ୍କେ। ତାର ବା? ମକର ଘର ର ରେ ଗର୍ଷ ହେବେ ନା, ମୁଲମୁଲେଇ ଯାଉଛେ ର। ମକର ହୋ, ଉଲକିଟା। ଏ! ଏନ୍ତା ଜୁହାର ନି ଚଲେ ରାମକର ମାନେ। ଏଛିନ୍ ଛି ଦେଇଥିଲା ନ। ସେଟା ଲାଗି ଯାଉ। ସେଟା ପିଇବୁ, ସେଟା ପିଇବୁ। ର ରେ ଗର୍ଷ ଛିବ ନି ତରେ। ଯେ ମରମକେ ଛିଲେ ସେଟା ପିଇବା। ଓଏ ର ତାଲି ଛି ଦେ ଦେ। ଖର୍ସି ପାନ୍ ପିଇବା। ଓଏ। ହଉଛେ। ଆମର ଦାରବା ଟିକେ ଏନ୍ତା ହେଇଗଲେ, ତମର ଘରକେ ଯେନ୍ତା ପାହା ମାରଲୁ କେ ଏନ୍ତା ବେମାର ଡେଗି ଗଲା ମା। ମକରା ଗଲା ବ୍ୟବହାର ଦେବେ ଗୋ, ଏ ଦେ। ଏ ଦେ, ଇଆଡ଼େ ଅଛ। ଚିହ୍ନେ ନି। କେନ୍ତା ହଉ? ଭଲେ ଥ, ତଲେ ଥ, କୁଲିଆ ଡେଗଲା ଘାଇ। ଏନ୍ତା କିସ୍ଟେ ମାରତି ଯେ ଚିରକି ଦେତୁ। ଓଏ! ଘିଚି ଦେବା ହେନ୍ତା। ଏଛିନ୍ ଖୁଲି ଦେଇଛେ। ଦେଲେ ନ ଛି ତାକେ ନନେ। ଏ ଏଛିନ୍ ସେଟା ପିଇବା। ସକାଳ ପହଲା ସୁନା। ଅନିତ୍ୟ ସଂସାର ମାୟା ଖେଳ ଘର, କେହି ନୁହଇ କାହାର। ଆର ପାପ ପୁଣ୍ୟ କିଛି ବିଚାର ନ କରି ଆସିଛ ଦୂତୀ ମକର। ଆରେ ପାପ ପୁଣ୍ୟ ବୋଲି ଦୁଇଟି ଅକ୍ଷର, ଆଗ ପଛ ନାଇଁ ଭାବୁ। ଏ ମାୟା ସଂସାର କେ ନୁହେଁ କାହାର, ଏ ଭାଇ ଖେଇ କେତେ ଦିନ ଜିଇଁଥିବୁ। ସବୁଦିନ ଜିଇଁଥିମି, ମୁଇଁ କାଁ ହେମି ରେ? ତୁଳସୀ ନାମରେ ତୁଳସୀ ଦାସ ପ୍ରମାଣ ଦେଇଛନ୍। ରାମ भयो भैया ଶ୍ୟାମ भयो, सकल पाप तुम्हारे हृदय त्यजो। कोटि ଯଜ୍ଞ କର, କୋଟି ତୀର୍ଥ କର, ଏକାର ରାମ ନାମ କେ ହୃଦୟ ଧରୋ। ମଲା କାଲକେ ଭଗବାନର ନାମକେ ଜପବାର କଥା। ମଲା କାଲକେ ଇ ଭାଇ ଖାଇ କେନର ପିଲା, କେନର ଟୁକେଲ, କାହାନ 10 ଟୁଆଁ, କାହାନ ଚଉଲଡ଼େ, କାହାନ ମୁଗ୍ ଦୁରା କରି କୁଟୁମ ପୁଷୁଛେ। ବହୁ ସଉତେନ ଦେରେନ ଜେଠେନ ଭାବ ନାତେନ ଟୁଢ଼େଇ ପେତେନ ଲଗା ଲୁତ୍ରି କୁଟେନ ମୁତ୍ରି ଚୁନ୍ନି ବହୁ। ଇନର କଥା ସେନକ ଭୟ ଖେ ମାରତି ଖିଆଲାଟେ ଯେ ଶୋଷୁତ ନାଇଁ ପାତା। ଲୋକ ସବେ ଏନ୍ତା ବ୍ୟବହାର ଦେବ ମକର ମାନକେ। କାଲି ଟକ୍ ମେନ୍ ଦେଖେଇଛେ ଇତାକେ। ଆମର କାଁ ଗଲା? ଭେସ୍, ଭେସ୍, ଭେସ୍ ନିକେ ନେଇଥିନି। ସତେ କାଁ? ଏ କଢ଼ ମଲିକିଆ ଫୁଲ ତ। ଏ କଢ଼ ମଲିକିଆ ଫୁଲ ତ। ହେ ମତେ ସେ ବୁନେ ପିଲାର କଥା, ଥିପେ ପିଲାର କଥା, ମାଛୁଆ ପିଲାର କଥା। ହେ ମତେ ସେ କଲା କାନୁର କଥା ନାଇଁ କହ ତ। କଢ଼ ମଲିକିଆ ଫୁଲ ତ, କଢ଼ ମଲି ମଲିକିଆ ଫୁଲ ତ। ଏ ତାର କୁଚ୍ କୁଚ୍ ବାଲ, ଚିନା ମାଲ ମାଲ, ହାତେ ବଏଁସି ଧରା ତ ଲୋ, ଧରା ତ। କେନ୍ତା ରଙ୍ଗେ ଢଙ୍ଗେ ବଜେଇ ଦେସି ବେନୁ ମୋର୍ ମନ୍ ହେସି ତାହିଁ ତ ଲୋ, ତାହିଁ ତ। ଏ ତାର କୁଚ୍ କୁଚ୍ ବାଲ, ଚିନା ମାଲ ମାଲ, ହାତେ ବଏଁସି ଧରା ତ ଲୋ, ଧରା ତ। କେନ୍ତା ରଙ୍ଗେ ଢଙ୍ଗେ ବଜେଇ ଦେସି ବେନୁ ମୋର୍ ମନ୍ ହେସି ତାହିଁ ତ ଲୋ, ତାହିଁ ତ। ଆର୍ ଇ କଥା ଜାନଲେ କିନି ଘରେ ବଲବେ ଆମର୍ ନିନ୍ଦା ଭାଗ ରେ ବା। ଏଟା ତ ସୁବିଧା ଅଛେ, ସୁବିଧା ଅଛେ, ନା ଗୋ? ଡାଉଟ ନାଇଁ କର ନା ଗୋ। ଏ ଭେଖେ ଆର୍ ଘରେ ମତେ ନାଇଁ ରଖନ୍ତ। କଢ଼ ମଲିକିଆ ଫୁଲ ତ, କଢ଼ ମଲିକିଆ ଫୁଲ ତ। ଏ ଆମେ ନାଇଁ ଯାଉ, ତୁମେ ଯାଅ। ମା ଗୋ, ଯାଇଥିଲେ କାଁ ହେଇଥିତା? ତାର ବିଲକୁଲ, ବିଲକୁଲ ନାଇଁ ଯାଉ। ପାରେ ଚାଲ, ପାରେ ଚାଲ, ସେ ପିଲାର କିଛି ଅଭାବ ନାଇଁ ନ ରେ ମା, ସୁଖେ ଖାଏବ। କେତେ ଜମିନ ଅଛେ କହିଦେ। ଏଥର 12 ଏକର ଜମିନ ପିଲା ଚାଷ କରିଛେ। ହଏ। ବସ୍ତେ ଧାନ ପାଇଛେ ନା ଗୋ, ଗଣ୍ଡି ଖାଏ। ହେଟା ତୁମେ ଭୋଗ କରବ। ତିନ ବିଲ୍ଡିଂ ବନେଇଛେ, ଘରେ ଲାଟ୍ରିନ୍, ବାଥରୁମ ସବୁ ଅଛେ। ଆହା। ତୁମେ ଘରୁ ଭଟା କେନେ ବାହାର, ହଗି ଦେବ, ଖାଇଦେବ, ହଗି ଦେବ, ଖାଇଦେବ। ସତେ ବୋଲଛ? ମା, ତୁମେ ହଗି ଦେଲ, ଖାଇଦେଲ, ଧାଇଁକରି ଅଛ। ନାଇଁ, ନାଇଁ, ଆମର ପଡ଼ିଆ ଦେଖ, ଆମର ବୁଢ଼ାଟା। ଆମର ଏରିଆ ତ ଚାପି ଯାଉଛେ ନା ଗୋ। ହଏ। ଗୌଚର କେତେ ନା? ତମର ନିନି କାଁ ହେଲା ଗୋ, ତାର ମୁହଁ କେ ଚାମୁ ଜେଡ଼େ କରୁଛେ। ଗିଲିଛେ ରେ ଗାଲ। ଖାଲି ମୋର ମକର କେ ଦେଖଲେ ଗାଲ ଶାନ୍ତ ହଉଛେ। ସତ ନାଇଁ ଯା? ବିଲକୁଲ ନାଇଁ। ମାମୁ। ପସ୍ତାବ ନା ଗୋ ବୁଢ଼ା। ମାଝି ପାଲିର ମୋର ମେଡିସିନ କାମ ନି ଦେଲା ରେ। ପିଲା ବର ରେ, ଭୁକେ ମର, ପିଲା ବର ରେ, ୟେସ୍ କର। ତମେ ଏସ୍ କରୁଥା, ଜଲଦି ଭାଗ ଯାଅ। ଆମକୁ ନି ବୋଲୁଛ। ପିଣ୍ଡ ଦେଖ ଆର୍ ବ୍ୟବହାର କର। ହଏ। ହେ ଦୁତିକା ବୋଇଲେ ଯାଉଛି ମୁଇଁ, ମୋର ଭଲ ସଜନୀ ମାନିଲ ନାହିଁ। ଶୁଣି ରାଧିକା ନ ଦେଲେ ଉତ୍ତର, ଗଲା ବାଟେ ତତେ ମାରୁହା ପର ଘିଚିବା ବୁଢ଼ା। ନା ଲୋ ନନୀ, ମକର ଘରେ ବଡ଼ା ଦିନୁ ଆମର ଘରକେ ଆସିଛନ୍। ହଏଲୋ। ମା, ତାକର ଘରନ ଛୁଆ ଯୁଡ଼େ ଅଛନ୍। ହଁ, ହଁ। ତାକର ଛୁଆ ଯେନ୍ଟା, ଆମର ଛୁଆ ସେଟା। ହଏ। ପିଠା ମଡ଼ା ଗୁଡ଼ା ଦୁ ବନେଇ ଦେମା ଯେ, ମାମୁ ଘରେ ଖଡ଼ି ବାଟ ଯାକ ନେଇ ଛାଡ଼ବେ। ତାର ଅଢ଼େଇଟା ହେବା, ନି ଯା ତାର ବା। ଚେତିଛେ, ମୋର ବାବୁ ଚେତିଛେ, ତାର ବଡ଼ ବାପା ନସିଛେ। ଏ ବା, ଚେତିତା, ତାର ମିତ୍ରା କେ ନନେଇ ଦେମି ଖାଇବୁ। ଦେଖିକିରି ଫେର ଭାଇ ଚିନି ଲଗାସି। ଏ ଦୂତୀ ନେବୁ ଭୁଲାଇ କିରେ, ଆର୍ ନେବୁ ଭୁଲାଇ, ଆର୍ କପଟ କରି ମତେ। ବୈଖାଇ ନେବୁ ଭୁଲାଇ କିରେ, ନେବୁ ଭୁଲାଇ, ଆର୍ କପଟ କରି ମତେ। ଏ କପଟରେ ପତନା ନାରୀ, ସ୍ତନେ ବିଷ ଥିଲା କି ଭରି ମୋର୍ ଦୂତୀ ଚତୁରୀ ଭେକେ ଯା ଯା ନ ଫେରି। କପଟିଆ କାହ୍ନୁ ମୋର୍ କପଟେ ସୁଶୀଲେ। ହେ କପଟିଆ କାହ୍ନୁ ମୋର୍ କପଟେ ସୁଶୀଲେ। କିଏ ନାଇଁ ଚିହ୍ନେ ସେ ବୁନ୍ଦେ ପିଲାକେ ମା କପଟ କରି ମତେ। ନେବୁ ଭୁଲାଇ କିରେ, ନେବୁ ଭୁଲାଇ, ଆର୍ କପଟ କରି ମତେ। ଏକ ପଟରେ ସେ ଦଶାନନ। ଯୋଗୀ ବେଶ ଧଇଲେ ପୁଣ ମୋର୍ ଦୂତୀକେ ଶୁଣ ଭାଇ ନାରୀ ରତନ। କପଟ କରିଣ ଲୋ ସେ ମୂଢ଼ ରାବଣ। ହେ କପଟ କରିଣ ଲୋ ସେ ମୂଢ଼ ରାବଣ। ସୀତା ଟାଣି ନେଲା ରଥ ପରକେ ମା କପଟ କରି ମତେ। ଏ, ସବୁନେ ମାରୋ ଇତାର ଇଞ୍ଜିନ୍। ଭାଇ ଖାଇ ନେବୁ ଭୁଲାଇ କିରେ ନେବୁ ଭୁଲାଇ। ଖାଲି ଇଞ୍ଜିନ୍, ଇଞ୍ଜିନ୍, ଇଞ୍ଜିନ୍ କେ। ଆର୍ କପଟ କରି ମତେ। ଏକ ପଟରେ ଶକୁନି ମାତୁଲ। ଖେଲାଇଥିଲା ପଶା ଖେଲ ତୋର ଭାଙ୍ଗିମି ଗେଲ। ହେ କପଟ କରିଣ ଲୋ ପଶା ସେ ପକାନ୍ତେ। ହେ କପଟ କରିଣ ଲୋ ପଶା ସେ ପକାନ୍ତେ। ହରାଇଥିଲା ପାଣ୍ଡବ କୁଲକେ ମା କପଟ କରି ମତେ। ଭାଇ ନେବୁ ଭୁଲାଇ କିରେ ନେବୁ ଭୁଲାଇ। ଆର୍ କପଟ କରି ମତେ। ମୋରେ ଭାଇ ଖାଇ, କବି ଧାମରେ ପ୍ରମାଣ ଅଛେ ରେ ଭାଇ ଖାଇ। ଗୋ ହତ୍ୟା, ବ୍ରହ୍ମ ହତ୍ୟା, ନାରୀ ହତ୍ୟା ଯେତ୍କି ପାପ୍, ଏକଲା ଖାଲି ମିତ୍ରଦ୍ରୋହୀ ହେଲେ ହେତ୍କି ପାପ୍। ଇ ଭାଇ ଖେ ପୁରା ମୋର୍ ମିତ୍ନୀ ଏ। ନିଶା ରାତି ମୋର୍ ଘରକେ ଲଣ୍ଠନ କଥା ଧରିକରି ଆଇଛେ। ଭାଇ ଖାଇ ଟୁଣ ଦେଖୁଥ, ସଲିଡ ପକ୍ ପଡ଼ବା, ସଲିଡ ପକ୍ ପଡ଼ବା ରେ ଭାଇ ଖାଇ ତୋର ଟୁଣ। ସଲିଡ ପକ୍ ପଡ଼ବା। ନାଇଁ, ନାଇଁ, ଆର୍ ତୁମର ହାତେ ଗୁଡ଼େ ବଲବାକେ ପକ୍ ନାଇଁ ପଡ଼େ। କାଁ ହେଲା ଯେ? ବିବ୍ରି ମିତା ମାର୍ସାତ ବଏଲା। 12 ବରଷ ହେଲା ଆର୍ ଖଟି ଗଲା ଦିନୁ କେଭେ ଆଇଥିଲା, ଛୁଆର ମା, ଛୁଆ ପିଲାର ମା ହେଲା। ଆହା। ତାର ଛୁଆକେ ଆନଲା ହେନେ ବସେଇ ଦେଲା। ହଏ। ତାର ମନୁଷକେ ହେ ମୁଡ୍ ସେ ବସେଇ ଦେଲା। ହଏ। ଖଜା ମିଠା କିରି ଏତେ ଆନଲା ଯେ ଭିତରକେ ଢୁକେଇ ଦେଲା। ଛାଡ଼ମୁ। ଝାଡ଼ବୁ? ଛାଡ଼ମୁ ଗାଁ। ଆରେ ଏନ୍ତା କରି ଯେନ୍ ପିଟୁଛ ଯେ ତମର ହାତେ ଗୁଡ଼େ ବଲବାକେ ପକ୍ ନାଇଁ ପଡ଼େ। କାଁ ହେଲା ଯେ ପକ୍ ପଡ଼ବା? ଇ ଭାଇ ଖାଇ ମିତା ମାର୍ସାତ ବଲିକରି ଜାନୁଛେ। ମିତା ମାର୍ସାତ ଘରକେ ନିଶା ରାତି ଲଣ୍ଠନ କଥା ଧରିକରି ଆଏବା ଯେ, ଇ ଭାଇ ଖାଇ କେ ନେ ମାରମୁ ଯେ, ଆମର ମଝା ଘରେ ବସାମୁ, ଆର୍ ଖାଇବାକେ ଦେମୁ ଯେ ଖାଇବାରେ ଯିବା। ନା ରେ, ଇଟା ଲଣ୍ଠନ କଥା। ନାଇଁ, ନାଇଁ, ଇଟା ମନେ କଥା। ଆରେ, 100ଟା ବାଭନ ଖୁଆବ ଯାହା। ହଏ। ଗୁଟେ ଭଞ୍ଜାକେ ଘଏତା କରବ। ଛି ରେ। ଏ ମା, ତମେ 100ଟା ବାଭନ ଖୁଆବ, ହେତେ ପୁଣ୍ୟ ନେଇ। ହଏ। ଗୁଟେ ଭଞ୍ଜାକେ ଯେ ଘଏତା କରି ପାରୁଛେ, ହେତେ ପୁଣ୍ୟ। ହଁ, ବୋଲ। ମୋର୍ ଆଡ଼େ ନାଇଁ। ଛି ରେ ନନି ଲୋ। ମକର କମ୍ ଆଜ୍। ହଏ ଲୋ। ମାମୁ ଘରେ ଜହାର୍। ହଁ, ହଁ। ତରାନ ବାନ୍ଧି ଦିଅ ଆର୍ ବନେ କରି ପିଟ ଯ। ଝାଡ଼ାଟେ ଲାଗଲାନ। ଇନେ ହଗି ଦେମି ଦେଖ। ଇନେ ହଗି ଦେମି ଦେଖ। ମତେ ଝାଡ଼ା ଲାଗଲା। ହଗି ଦେମି ଦେଖ। ତୋର ମୁହେଁ ହଗି ଦେମି, ମତେ ଟେନସନ। ମୁଇଁ କାଁ କରିବି? ଆର୍ ଦାଁତ କିଚରଉଛୁ କାଗୋ ପୁରା, ଆର୍ ଟୁକେଲ ବୋଲି ଆନି ଦେଇଛୁ। ତୁନ୍ ନି ଫୁଟବାର କିଛି ନି। ଓ ମାଇ ଗଡ୍, ଏ ଆମର ଏସିଡ୍ ଟେକୁଛେ ରେ। ଇ ବାବୁ ଏସିଡ୍ ଟେକୁଛେ। ମୋର୍ ଭାଇ ଖାଇ। ଯୋଗା ସମୟ ଦୁଇ ଲୋକ ସିନା ମାରିଛ, ତୁମକେ ଗାଁ ପଡ଼ା ଛୁଆ ପିଲା ବୁଢ଼ା ବୁଢ଼ୀ ନୁ ସବେ ମାରବେ। କମ୍ ତ ନି ଭାଙ୍ଗି ନି ହୋ। ଏ ଦୁତିର ବର ଆଘ ମାରବା। ଆର ଜଣ ସେ ଅଳ୍ପ ଜଣ ହେବ। ମାରବ, ମାରବ, ଠେଙ୍କେ ଭାଙ୍ଗି ଦେବ।